ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଇହାଦେ ବନେଇଛେଁ ଦାଲି ଫ୍ରାଏ, ଆଲୁ, ଗୋଭି, ମଟରର ସବଜି। ଫାଷ୍ଟ ମୁଇଁ ଦାଲି ଫ୍ରାଏ କରୁଛେଁ। ପହେଲା ମୁଇଁ ତେଲ୍ ଦେଲି, ଜିରା ଦେଲି, ମିର୍ଚା ଦେଲି, ତାପରେ ପିଆଜ୍ ଦେଲି। ପିଆଜ୍ ଟିକେ ଭୁରା କଲର୍ ହେଲା, ତାପରେ ମୁଇଁ ଟମାଟର୍ ଦେଲି, ଆଉ ଗରମ ମସଲା, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ ଆଉ ନମକ୍ ଦେଲି। ତାପରେ ଯେନ୍ ଦାଇଲ୍ ଉବାଲିଥିଲି, ସେଟାକେ ଦେଇନେଲି। ମୋର୍ ଦାଲି ଫ୍ରାଏ ହେଇଗଲା। ନେକ୍ସଟ ମୁଇଁ ବନାମି ଆଲୁ ଗୋଭି ମଟର ସବଜି। ଆଲୁ ଗୋଭି ମଟର ସବଜି ଲାଗି ମୁଇଁ ପହେଲା କଢ଼େଇରେ ତେଲ୍ ଦେଲି, ଜିରା ଦେଲି, ତେଜ୍ ପତର୍ ଦେଲି, ଆଉ ପିଆଜ୍‌କେ କୁରକୁଟିକିରି କାଟିଥିଲି, ସେଟା ଦେଲି। ପିଆଜ୍‌କେ ମୁଇଁ ଫାଷ୍ଟ ଭାଜ୍ମି। ତାପରେ ଅଦା ଆଉ ଲେସୁନ୍‌ର ପେଷ୍ଟ ଦେଲି, ସେଟାକେ ବି ଭଲ୍ କରି ଭାଜ୍ମି। ତାପରେ ମୁଇଁ ଗୋଭି କାଟିକିରି ଧୁଇକି ରଖିଥିଲି, ସେଟା ଦେଲି, ମଟର୍ ଦେଲି, ଆଉ ଟମାଟର୍ କୁରକୁଟିକିରି କାଟିଥିଲି, ସେଟାକେ ବି ମୁଇଁ ଦେଇନେଲି, ଆଉ ନମକ୍ ଦେଲି, ଆଉ ଗରମ ମସଲା, ଜିରା ଗୁଣ୍ଡ, ମିର୍ଚା ଗୁଣ୍ଡ, କଶ୍ମୀରୀ ମିର୍ଚା ଆଉ ହଲ୍ଦି ଗୁଣ୍ଡ ଦେଇଦେଲି। ଭଲ୍ସେ ମୁଇଁ ତାକେ ମିକ୍ସ କରମି। ଆଉ ଟିକେ ଗରମ ମସଲା ବି ମୁଇଁ ଦେଇଛେଁ। ଟିକେ ପାଣି ଦେଇନେଲି, ଭଲ୍ସେ ମିକ୍ସ କରମି ଟିକେ। ଆଉ କସୁରୀ ମେଥି ଦେଲି। ଆଉ ପାଣି ଦେଇକିରି 5-10 ମିନିଟ୍ ତାକେ ମୁଇଁ ଢାପିଦେମି, ଧିମି ଆଁଚନୁ ପକବା। ତାପରେ ମୁଇଁ ଯେନ୍ ହିଟାଲି ଆଉ ତାପରେ ଯେନ୍ ଆଲୁ ଉବାଲିକିରି ରଖିଥିଲି, ସେଟାକେ ମୁଇଁ ମୋର୍ ସବଜିରେ ଦେଇନେଲି ଆଉ ଘାଣ୍ଟି ନେଲି ଭଲ୍ସେ। ଆଉ 5 ମିନିଟ୍ ଫିର୍ ଉବାଲି ନେଲି ଆଉ ଧନିଆ ପତର୍ ଦେଇନେଲି ଆଉ ମୋର୍ ଆଲୁ ଗୋଭି ମଟର୍ ସବଜି ବି ରେଡ଼ି ହେଇଗଲା।